ହ୍ୟାଲୋ, ହାଇ, ଜୁହାର, ଜୟ ମା ସମଲେଇ। Welcome to my YouTube channel Gita daily ଡାଏରୀରେ। ଇଟା ଦେଖିକି ଆପଣମାନେ ଭାବୁଥିବେ ଆଜିର ଭିଡିଓ କାଣା ହେଇଥିବା। ଆରେ ଗେସ୍ କରୁନ୍, ଏତେ ସାରା ମୁଇଁ ହିଣ୍ଟସ୍ ଦଉଛେଁ, କ୍ଲୁ ଦଉଛେଁ, ହେଥିରୁ ତ ଜାଣି ପାରୁଥିବେ ନା କି ମୁଇଁ ଆଜି କେନ୍ ଭିଡିଓ ନେଇକି ଆସିଛେଁ। ଆରେ ବେଶୀ ମୁଇଁ ନା ତମର ଦିମାଗରେ ଟେନସନ୍ ନାଇଁ ଦିଏଁ, ମୁଇଁ ବତେଇ ଦଉଛେଁ, ଇଟା ରଜ ସ୍ପେଶାଲ ଭିଡିଓ ଆଏ। ଆଉ ଯଦି କେହି ପୂର୍ବ ଓଡ଼ିଶାରୁ ମୋର୍ ଭିଡିଓ ଦେଖୁଛନ୍ ତ ପ୍ଲିଜ୍ ମୋର୍ ଦିଦି ଭଉଣୀମାନେ ମୋର୍ ଲାଙ୍ଗୁଏଜକେ ବୁଝବାର୍ ଲାଗି ଚେଷ୍ଟା କରବେ। କାଁଜେ କି ମୋର୍ ଭିଡିଓଟା ତ ମୁଇଁ ପଶ୍ଚିମ ଓଡ଼ିଶାରୁ ଆଏ ନା, ତ ମୁଇଁ ପୁରା ଖାଣ୍ଟି ସମ୍ବଲପୁରୀରେ କହୁଛେଁ। ଯଦି ବୁଝି ନାଇଁ ପାରବେ ବେଲେ କମେଣ୍ଟ କରବେ, ମୁଇଁ ନେକ୍ସଟ ଭିଡିଓଟା ପୁରା ଖାଣ୍ଟି ଓଡ଼ିଆରେ ବନାମି। କିନ୍ତୁ ଆଜି ମୁଇଁ ସମ୍ବଲପୁରୀରେ ବନଉଛେଁ। ଯଦି କମେଣ୍ଟ କରବେ ବେଲେ ମୁଇଁ ମୋର୍ ନେକ୍ସଟ ଭିଡିଓ ମେକଅପ୍ ଟ୍ୟୁଟୋରିଆଲକେ ପୁରା ଓଡ଼ିଆରେ ନେଇକି ଆସ୍ମି, ଯେନ୍ତା କି ଆପଣମାନଙ୍କୁ ହେଲ୍ପ କରବା। ଆଉ ଇଟା ମୁଇଁ ନେଇଗଲି ମଶ୍ଚରାଇଜର, ମୁଇଁ ଲେକ୍ମିର ନେଇଛେଁ। ଆପଣମାନଙ୍କର ପାଖେ ଯେନ୍ଟା ଆଭେଲେବୁଲ୍ ଥିବା ଆପଣ ସେଟା ନେଇପାରବେ। ଫାଷ୍ଟ ତ ନେଇକି ପୁରା ଚେହେରାରେ ସବୁଆଡ଼େ ଟିକେ ଟିକେ କରିକି ଲଗେଇଦେବେ। ଆଉ ସେଟାକେ ନା ଭଲସେ ପୁରା ମାଲିସ୍ କରବେ, ଯେନ୍ତା କି ଚେହେରାରେ ସବୁଆଡ଼େ ଲାଗିଯିବା। ଆଉ ସେଟାକେ ଲଗେଇ ସାରଲା ପରେ ମୁଇଁ ନେଲି ଇନ ଇବାର ଫାଉଣ୍ଡେସନ୍, ଯେନ୍ଟା କି ଲଗାଲା ପରେ ନା ଚେହେରାଟା ମସ୍ତ ହ୍ୱାଇଟ୍ ଦିଖ୍ସି ଟିକେ। ଯଦି ସ୍କିନ୍ କଲର୍ ଡାର୍କ ଥିବା ତ ଟିକେ ହ୍ୱାଇଟ୍ ଦିଖ୍ସି, ହେଥିର୍ ଲାଗି ଫାଉଣ୍ଡେସନ୍ ନିଶ୍ଚୟ ୟୁଜ୍ କରବେ। ଆଉ ଫାଉଣ୍ଡେସନ୍ ୟୁଜ୍ କରଲା ବେଲେ ନା ଟିକେ ଚେହେରାରେ ସବୁଆଡ଼େ ପୁରା ଭଲସେ ଦେବେ, ଫେସ୍ରେ ଦେବେ, ନେକ୍ରେ ଦେବେ। ତାରପରେ ଯେ ସେଟାକେ ନା ବ୍ଲେଣ୍ଡର ନେଇକି ବ୍ଲେଣ୍ଡ କରବେ। ମୁଇଁ ଇଟା ବ୍ଲେଣ୍ଡରକେ ଉଦା କରିକି ରଖିଥିଲି। ଆଉ ଇନ ବ୍ଲେଣ୍ଡରକେ ନେଇକି ଉଦା କରିକି ମସ୍ତ ଇନ ଫେସ୍ରେ ପୁରା ଭଲସେ ମସାଜ କଲା ବାଗିର କରିଦଉଛେଁ ହାଲକା ସେ। ଯଦି ବେଶୀ ଘଷବେ ବେଲେ ନା ସେ ଫାଉଣ୍ଡେସନଟା ସବୁଆଡ଼େ ପୁରା ସେ କେନାଡ଼େ ଖାଲ କେନାଡ଼େ ଢିପ୍ ହେଇଯିବା, ହେଥିର୍ ଭଲସେ ମେଲ୍ଟ କରବେ। ତାରପରେ ମୁଇଁ ଇନ ନେଇଗଲି କନସିଲର, ଯେନ୍ଟା କି କନସିଲରକେ ଯେନ୍ ଡାର୍କ ସର୍କଲ୍ ଆମର୍ ଝିଅମାନଙ୍କର ଥିସି, ଯେନ୍ମାନେ କଲେଜ ଗୋଇଂ ସେ ଝିଅମାନଙ୍କର, ଆଉ ଯେନ୍ମାନେ ରାତିରେ ବେଶୀ ସାରା ଟେନସନରେ ଶୁଇ ନାଇଁ ଥିସନ୍, ଆଉ ଯେନ୍ମାନେ ଡିପ୍ରେସନରେ ଥିସନ୍, କିଛି ଚିନ୍ତା ଚାଲିଥିସି ଯାହାର, ସେମାନଙ୍କର ଡାର୍କ ସର୍କଲ୍ ଟିକେ ବେଶୀ ଥିସି। ତ ସେଟାକେ ଲୁଚାବାର୍ ଲାଗି ମୁଇଁ ଇନ କନସିଲର ୟୁଜ୍ କରୁଛେଁ। ତ କନସିଲର ୟୁଜ୍ କରବେ ଯେନ୍ତା ହେଲେ ବି। ତାରପରେ ସବୁଆଡ଼େ ଟିକେ ଭଲସେ ଲଗାଲା ପରେ ଇ ମେକଅପ୍କେ ସେଟ୍ କରବାର୍ ଲାଗି ମୁଇଁ ନେଲି କମ୍ପାକ୍ଟ ପାଉଡର। ଆଉ ମତେ ନା ଇ ଗୋଲ ବାଲା ବ୍ରସ୍ ଭଲ୍ ନାଇଁ ଲାଗେ, ସେଟାକେ ତ ମୁଇଁ ଲାଇକ୍ ହିଁ ନାଇଁ କରସି। ଆଉ ତାରପରେ ଇ ବ୍ରସ୍ରେ ମୁଇଁ ପାଉଡରକେ ନେଇକି ସବୁଆଡ଼େ ମୋର୍ ଫାଉଣ୍ଡେସନକେ ସେଟ୍ କରୁଛେଁ, ଯାହା ଲଗେଇଥିଲି। ନେକ୍ରେ ବି ଲଗେଇଥିଲି ନା, ତ ନେକ୍ରେ ବି ଟିକେ ଲଗଉଛେଁ। ଆଉ ଇଟା କମ୍ପାକ୍ଟ ପାଉଡରକେ ସବୁଆଡ଼େ ଲଗାଲି। ତାରପରେ ମୁଇଁ ନେଇଗଲି ବ୍ଲସ୍, ଯେନ୍ତା କି ଗାଲଟା ଟିକେ ମସ୍ତ ପିଙ୍କ ପିଙ୍କ ଦିସ୍ବା। ଆଉ ଝିଅମାନଙ୍କର ଗାଲ ପିଙ୍କ ଦିସ୍ଲେ ଭଲ୍ ଲାଗ୍ସି। ଇନ ମୋର୍ ମାମା ଆସିକି ମୁଇଁ ମେକଅପ୍ କରୁଛେଁ ହେଲେ ଦେଖୁଛନ୍, ତ ମୁଇଁ କହିଲି, ତମେ ଯ, ନା ହେଲେ ମୁଇଁ କରି ନାଇଁ ପାରେ। ତାରପରେ ମୁଇଁ ଇନ ନେଲି ଆଇବ୍ରୋ। ଆଉ ଯାହାର ଆଇବ୍ରୋ ତ ଥିକ୍ ଥିସି, ତାଙ୍କୁ ତ ଟିକେ କମ୍ ଲଗାଲେ ଭଲ୍ ଲାଗ୍ବା, କିନ୍ତୁ ମୋରଟା ପତଲା ଅଛେ, ତ ମୁଇଁ ଟିକେ ଡାର୍କ କରବାର୍ ଲାଗି ଇନ ଆଇବ୍ରୋ ୟୁଜ୍ କରୁଛେଁ। ଆପଣମାନେ ବି ଆଇବ୍ରୋ ୟୁଜ୍ କରବେ। ମେକଅପ୍ରେ ଆଇବ୍ରୋ ୟୁଜ୍ କଲେ ହିଁ ଭଲ୍ ଦିଖ୍ସି, ବିନା ଆଇବ୍ରୋ ୟୁଜ୍ ନାଇଁ କଲେ ମେକଅପ୍ରେ କିଛି ଭଲ୍ ନାଇଁ ଆସେ, ତାର୍ ଫିନିସିଂ ବି ନାଇଁ ଥାଏ। ତ ହେଥିର୍ ଲାଗି ମୁଇଁ ସଜେଷ୍ଟ କରମି, ଆପଣମାନେ ବି ଆଇବ୍ରୋକେ ୟୁଜ୍ କରୁନ୍, ଆଇବ୍ରୋ ପେନସିଲ୍। ତାରପରେ ଇନ ମୁଇଁ ନେଇଗଲି କାଜଲ। ମତେ କାଜଲ ଲଗାବାର ବହୁତ ଭଲ୍ ଲାଗ୍ସି, ଆଉ ହେଟା ବି ପୁରା ମୋଟା କରିକି, କାଏଁଯେ କି କାଜଲ ଲଗାଲେ ନା ଆଇର ଲୁକ୍ ହିଁ କିଛି ମସ୍ତ ଆସସି ହାଏ। ଆଉ ତ ଇନ ନେଇଗଲି କାଜଲ। ତାରପରେ ଦୁହି ଆଖିରେ ମୁଇଁ କାଜଲ ଲଗେଇ ସାରଲା ପରେ ଇନ ନା ମୋର୍ ପାଖେ ଗୁଟେ ସିକ୍ରେଟ୍ ଅଛେ। ପାଉଡରକେ ନେଇଗଲି, ତାରପରେ ଇନ ପାଉଡର ଥି ମୁଇଁ ନା ସେ ଆଖି ପାଖେ ଲଗେଇ ଦଉଛେଁ, ଯେନ କଜଲ ଲଗେଇଥିଲି, ତାକି ମୋର୍ ଆଖିରେ ଫେଲୁ ନାଇଁ କଜଲ, ନାହେଲେ ଆଖି ବନ୍ଦ କଲେ ସବୁଆଡ଼େ ହେଇଯାଏସି। ତାରପରେ ମୁଇଁ ନେଲି ଇନ ଆଇଲାଇନର। ଆଜି ମୁଇଁ ଆଇଲାଇନର ୟୁଜ୍ କରୁଛେଁ ହ୍ୱାଇଟ୍ କଲର୍ର। କିଛି ଅଲଗା ଟିକେ ହଟକେ କଲେ ଭଲ୍ ଲାଗ୍ସି ନା, ଆଉ ସବୁବେଲେ ସେମ୍ ସେଇ ବ୍ଲାକ୍ କଲର୍ ୟୁଜ୍ କରବେ ତ ଭଲ୍ ନାଇଁ ଲାଗେ। ହେଥିର୍ ଲାଗି ମୁଇଁ ହ୍ୱାଇଟ୍ କଲର୍ର ଟିକେ ସେଥିରେ ପୁରା ସାଇନିଂ ଦଉଛେ ବାଲା ୟୁଜ୍ କରୁଛେଁ। ଦୁହି ଆଖିରେ ଲଗେଇ ପକାଲି ମୁଇଁ। ଗୁଟେ ଆଡ଼େ ତ ପୁରା ଭଲସେ ଲଗେଇ ପକାସି, ଆଉ ଗୁଟେ ଆଖିରେ ଲଗାଲା ବେଲେ ମତେ ଟିକେ ପ୍ରୋବ୍ଲେମ୍ ହେସି। ହେଥିର୍ ଲାଗି ମୁଇଁ ନା ଆଇର ଏଣ୍ଡ ଆଡ଼ୁ ଷ୍ଟାର୍ଟ କରସି, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ଏଇଟା ଲଗେଇ ସାରଲି, ଦେଖୁନ୍ କେନ୍ତା ହେଇଛେ। ଇଥିରେ ଭଲ୍ ନାଇଁ ଜନା ପଡ଼ବାର୍, ଫିନିସିଂ ଭିଡିଓରେ ଦେଖିବେ। ତାରପରେ ମୁଇଁ ଇନ ନେଇଗଲି ମସ୍କାରା। ମସ୍କାରାକେ ମୁଇଁ ଟିକେ ଲଗେଇ ଦଉଛେଁ। ସମସ୍ତେ ଆଇଲ୍ୟାସେସ୍ ଲଗାସନ୍, ହେଲେ ମୁଇଁ ଆଇଲ୍ୟାସେସ୍ ନାଇଁ ଲଗାସି। ପରେ ଯଦି ଲଗାମି, ହେଥିର୍ ଭିଡିଓ ବି ନେଇକି ଆସ୍ମି। ଇନ ମୁଇଁ ବ୍ଲାକ୍ କଲର୍ର ଆଇଲ୍ୟାସେସ୍ ଲଗଉଛେଁ। ଆଇଲ୍ୟାସେସ୍ ଲଗେଇ ସାରଲା ପରେ ଇନ ମୁଇଁ ମେରୁନ୍ କଲର୍ର ଲିପଷ୍ଟିକ୍ ଲଗଉଛେଁ, କାଏଁଯେ କି ମୋର୍ ଡ୍ରେସ୍ର କଲର୍ ଆଜି ମେରୁନ୍ ଅଛେ। ତ ମୁଇଁ ସୁଗରର ଲିପଷ୍ଟିକ୍ ଲଗଉଛେଁ, ମେରୁନ୍ କଲର୍ର ଲିକ୍ୱିଡ଼ ବାଲା। ଆପଣଙ୍କୁ ଯଦି ଯେନ୍ କଲର୍ ଭଲ୍ ଲାଗ୍ବା, ଆପଣଙ୍କ ଡ୍ରେସ୍ ମ୍ୟାଚିଂର ଲଗେଇ ପାରବେ। ମତେ ଇନ ମେରୁନ୍ କଲର୍ ଡ୍ରେସ୍ ପିନ୍ଧୁଛେଁ ଆଜି, ତ ମୁଇଁ ମେରୁନ୍ କଲର୍ର ଲିପଷ୍ଟିକ୍ ଲଗଉଛେଁ। ଆପଣମାନଙ୍କର ପାଖେ ଯେନ୍ କମ୍ପାନୀର ଥିବା, ଯେନ୍ ବ୍ରାଣ୍ଡର ଥିବା, ଆପଣ ସେଟା ନେଇକି ୟୁଜ୍ କରବେ। ଇଟା ଲିପଷ୍ଟିକ୍ ଲଗେଇ ସାରିଦେଲି, ମସ୍ତ ଦିଶୁଛେ ନା? କମେଣ୍ଟ କରବେ କେନ୍ତା ଦିଶୁଛେ ମୋର୍ ଲିପଷ୍ଟିକ୍‌ର କଲର୍। ଇଟା ଲିପଷ୍ଟିକ୍ ଲଗେଇକି ମୁଇଁ ରଖିଦଉଛେଁ। ତାର୍ ପରେ ଟିକେ ଭଲସେ ଦେଖୁଛେଁ ଠିକ୍ ସେ ଲାଗିଛେ କି ନାଇଁ, ତ ଲାଗିଛେ। ତାର୍ ପରେ ମୁଇଁ ଇନ ହ୍ୱାଇଟ୍ କଲର୍ ଷ୍ଟୋନ୍‌ର ବିନ୍ଦିଟେ ନଉଛେଁ। ଆମର୍ ବିନା ବିନ୍ଦି ଛଡ଼ା ନା ଆମେ ଇଣ୍ଡିଆନ୍‌ର ଗର୍ଲ ମାନେ ହେତେ ଭଲ୍ ନାଇଁ ଦେଖୁ, ହେଥିର୍ ଲାଗି ବିନ୍ଦି ଲଗାଲି। ତାର୍ ପରେ ମୁଇଁ ନେଇଗଲି ହାଇଲାଇଟର୍। ହାଇଲାଇଟର୍ ଲଗାଲେ ସବୁ ଜାଗା ମାନେ ମସ୍ତ ସାଇନିଂ କରୁଥିସି, ତ ସ୍ପେଶାଲି ନୋଜ୍‌ରେ ଲଗାବେ, ଦୁହି ଚିକ୍‌ରେ ଲଗାବେ, ତାର୍ ପରେ ଫୋରହେଡ଼୍‌ରେ ବି ଲଗାବେ, ଆଉ ନା ଯେନ୍ ଆଇଲାଇନର୍ ଲଗେଇଥିବେ ତ ଇ ଆଖି ପାଖେ ବି ଟିକେ ଟିକେ ଲଗାବେ, ଯେନ୍ଥିରେ କି ସାଇନିଂ ଆସ୍ବା, ତ ଆପଣଙ୍କର ମେକଅପ୍ ଲୁକ୍‌ଟା ମସ୍ତ ଦିସ୍ବା। ତ ମୁଇଁ ସଜେଷ୍ଟ କରମି ଆପଣମାନେ ବି ଲଗଉନ୍, ତ ଏନ୍ତା ଟିକେ ରେଡ଼ି ହଉନ୍। ତାର୍ ପରେ ଇଟା ଲଗେଇ ସାରିଲା ପରେ ଭଲସେ ଟିକେ ମିରର୍ ଦେଖୁଛେଁ, ଭଲ୍ ହେଇଛେ ତ କହିକି, ତ ଆପଣ କମେଣ୍ଟ କରିକି ବତେଇଦେବେ, ହେଲା। ତାର୍ ପରେ ଇଟା ମୋର୍ ହେଲା ଫିନିସିଂ ଲୁକ୍। ଦେଖୁନ୍ ତ ମୁଇଁ କେନ୍ତା ଦିଶୁଛେଁ। ଆଉ ଇଟା ମୋର୍ କର୍ଲି ହେୟାର୍ ଅଛେ, ତ ମୁଇଁ ଏନ୍ତା ହେୟାର୍ ଷ୍ଟାଇଲ୍ କରିଛେଁ। ଆପଣମାନଙ୍କର ଷ୍ଟ୍ରେଟ୍ ହେୟାର୍ ଥିବା ତ ଆପଣ ଯେନ୍ତା କଲେ ବି ଚଲବା। ଆପଣ ମୋର୍ ଆଇଲାଇନର୍‌କେ ଦେଖୁନ୍, କେତେ ବଢ଼ିଆ ହେଇଛେ ନା? ତ ଆପଣମାନେ ବି ଏନ୍ତେ ଲଗାବେ। ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲା ତ ଲାଇକ୍ ଆଉ ସବସ୍କ୍ରାଇବ୍ କରବେ। ବାଏ।